ଆଜିର ରେସିପି ହଉଛେ ପନସ୍ ତରକାରୀ। ଇଥିର୍ଲାଗି ଆମେ ପନସ୍ ଆଉ ଯେ ଆଲୁ ଗୁଟେକେ ମୁଇଁ ଦେଇ ଦେଇଛେଁ ହେଟା କାଟିକିରି। ମସଲା ବାଟ୍ମା, ମସଲା ଥି ଜିରା, ମିର୍ଚା, ଲେସୁନ୍, ଅଦା, ପିଆଜ୍ ସବୁ ବାଟିକି ରଖିଥିବେ। ହଲ୍ଦି, ମିର୍ଚା ଗୁଣ୍ଡ, ଗରମ ମସଲା, ମିଟ୍ ମସଲା, ପିଆଜ୍, ତେଜ୍ ପତର୍, ନୁନ୍, ଇଟା ସବୁ ଦରକାର୍। ସୁର୍ଷୋ ତେଲ୍ ଦେଇକିରି ରାନ୍ଧଲେ ବଢ଼ିଆଁ ଲାଗ୍ବା। ଦେଖୁନ୍, ଇଟାକେ ଆଘ ସିଝେଇ ଦେଲି ମୁଇଁ କୁକର୍ରେ। ଦୁଇ ତିନ୍ ସିଟି, ଚାର୍ ସିଟି ଭଲ୍ କରି, ତାମାନେ ଯେନ୍ତା ପନସଟା ସିଝିଯିବା, ସେନ୍ତା ସିଝେଇ ଦେବେ ଆଘ, ନୁନ୍ ହଲ୍ଦି ଟିକେ ଦେଇକିରି। ଇଟା ବି ବହୁତ୍ ବହୁତ୍, ମାନେ ଯେ ଯେନ୍ତା ବି ରାନ୍ଧି ପାରସନ୍। ଅଧା ଲୋକ୍ ଅଛନ୍ ସିଝେଇକି ତାପରେ ତେଲରେ ଫ୍ରାଏ କରବେ, ତାପରେ ମସଲାରେ କଷବେ। ଆଉ ଅଧା ଅଛନ୍, ମାନେ କମ୍ ତେଲ୍ ମସଲାରେ ରାନ୍ଧବାର୍ ଲାଗି ଚାହୁଁଥିଲେ ସେଟାକେ ଡାଇରେକ୍ଟ କୁକର୍ରେ ମସଲା ମୁସଲି କଷିକିରି ତାପରେ ସେଟା ଲଗେଇକିରି, ପଣସ ଲଗେଇକିରି ସିଟି ମାରିଦେଲେ ବି ହେସି। ଏଟା ଦେଖୁନ୍, ସେଟା ତ ସିଝୁଛେ, ସିଟି ଆଏବା। ଏଟା କଢ଼େଇ ଗୁଟେ ଗରମ୍ କରିକିରି ସୋର୍ଷୋ ତେଲ୍ ଦେଇଦେଲି। ତାର୍ ପରେ ଚିନି ଟିକେ ଦେଇଦେମା, କଲର୍ ବଢ଼ିଆଁ ଆସ୍ବା। ଦେଖୁନ୍, ଚିନି ଟିକେ ଦେଇଦେଲି, ଚିନି ଦେଇଦେଲି। ତାପରେ ଚିନିଟା ଉଫଲିକିରି ଯେତେବେଲେ ଆସିଯିବା ଉପରକେ, ଚିନି ଦେଲେ ଭଲ୍ କଲର୍ ଆଏସି। ଦେଖୁନ୍, ପୁରା ଗରମ୍ ହେଇକିରି ପୁରା ଫୁଟିଯିବା, ପୁରା ଫେପଲ୍ ହେଇଯିବା। ଦେଖୁନ୍, ହେଇଗଲାନ। ତାର୍ ପରେ ଏଥିରେ ଦେଇଦେମା ପିଆଜ୍ ଆଉ ସେ ଯେନ୍ ତେଜ୍ ପତର୍ ରଖିଥିମା, ସେଟା ଦେଇକିରି ଭାଜ୍ମା ଇଟା ଆଘ। ଦେଖୁନ୍, ଭଲ୍ ହେଇକିରି ଭାଜି ହେଇଯିବା। ତାପରେ ଆମେ ମସଲା ରଖିଥିମା, ଯେନ୍ ବାଟିକିରି ମସଲା ରଖିଥିମା, ଜିରା, ଅଦା, ଲେସୁନ୍, ପିଆଜ୍, ମିର୍ଚା ସବୁ ଦେଇକି ଯେନ୍ ରଖିଥିମା ମସଲାଟା ବାଟିକିନା, ଏଥିରେ ଦେଇଦେମା ଆଉ ଭାଜ୍ମା। ଦେଖୁନ୍, ଦେଇଦେଲି। ତାପରେ ହଲ୍ଦି ଦେଇଦେବେ, ସେଥିରେ ବି ହଲ୍ଦି ପଡ଼ିଥିବା, ସେ ଅନୁସାରେ ଦେବେ ହଲ୍ଦି। ମିର୍ଚା ଗୁଣ୍ଡ ଦେଇଦେଲି, ଆଉ ଜିରା ଗୁଣ୍ଡ ଟିକେ ବି ଦେଇଦେଲି, ଧନିଆ ତ ନାଇଁ ଥାଇ, ଜିରା ଗୁଣ୍ଡ ବି ଟିକେ ଦେଇଦେଲି ସେଥିରେ। ଇଟା ଯେନ୍ତା ରାନ୍ଧ୍ମି ବଏଲେ ସେନ୍ତି ହେବା। ଦେଖୁନ୍, ଇଟା ବି ସିଝିଗଲାନ। ସିଝିଛି କି ନାଇଁ ବୋଲିକି ମୁଇଁ ଟିକେ ଚେକ୍ କରିଦେଲି, ସିଝିଛି ସବୁ। ତାପରେ ଇଟା ମସଲା ହେଇଗଲାନ ଆମର୍। ତାରପରେ ଲୁଣ ଦେଇଦେଲି ସେଥିରେ ମସଲାରେ, ଏଥିରେ ବି ଟିକେ ଦିଆହେଇଛି। ମିଟ୍ ମସଲା ଦେଇଦେବେ, ଯେନ୍ଟା ହେଲେ ବି ଟିକେ ଦେଇଦେବେ, ଦେଇକିରି ଭାଜିଦେମା ଟିକେ। ଦେଖୁନ୍, ଭଲ୍ ଭାବେ କଷିଦେବେ। ଦେଖୁନ୍। ତାପରେ ହେଥିରେ ଦେଇଦେମା ଯେନ୍ ସିଝା ହେଇକିରି ରଖା ହେଇଥିବା ପଣସ ଆଳୁକେ ଦେଇଦେମା। ପାଏନ୍ ଟିକେ ବି ଦେଇଦେଲି। ଆଉ ଇଟା ଆପଣଙ୍କ ଅନୁସାରେ ଝୋଳ ରଖ୍ବେ, କେତ୍କି ଝୋଳ ଖାଏବେ ଯେ, କମ୍ ଝୋଳ ଖାଏବେ କି ବେଶୀ ଝୋଳ। ବେଶୀ ତ ଝୋଳ ନାଇଁ କରାଯାଏ, ଲଟପଟ କଲେ ବଢ଼ିଆଁ ଲାଗ୍ସି। ମୋର୍ ଟିକେ ମସାଲା କମ୍ ହେଇଗଲା, ଆଉ ଟିକେ ମସଲା ଦେଇକିରି, ଯେ କମ୍ ମସଲା ଖାଉଛେ, କମ୍ ମସଲା ଦେଇକିରି ବି ଖାଇପାରବା, ହେନ୍ତା କିଛି ନାଇଁ। କମ୍ ତେଲ ମସଲାରେ ଆଜିକାଲି ଖାଇଲେ ଭଲ୍ ଦେହ ଲାଗି। ଦେଖୁନ୍, ତାପରେ ଗରମ ମସଲା ଟିକେ ଦେଇଦେଲି। ଧନିଆ ପତର୍ ଦେଇକିରି ଟିକେ, ତାପରେ ଆମର୍ ହେଇଗଲା। ଧନିଆ ପତର୍ ଦେଇଦେବେ, ଏନ୍ତି ପୁରା ମଟନ୍ ବାଗିର୍ ହେସି। ହେଇଗଲା ଆମର୍ ପଣସ୍ ତରକାରୀ। ଧନ୍ୟବାଦ ମୋର୍ ଭିଡ଼ିଓ ଦେଖିଥିବାର୍ ଲାଗି। ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ସବୁ କରବେ। ଆପଣମାନକର୍ ଆଡ଼େ କେନ୍ତା କେନ୍ତା ରାନ୍ଧସନ୍ ଯେ ବି ବତାବେ। ରହିଲି, ନମସ୍କାର।